ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡ଼ିଓ ସ୍ୱାଗତ। ଆଜ୍ ଆମର୍ କଲୋନୀ ଅଛେ ଆନୁଆଲ୍ ଫଙ୍କସନ୍, ଆର୍ ମୁଇଁ ଅଛି ଯିବାର ଅଛେ ଆନୁଆଲ୍ ଫଙ୍କସନ୍ ନିକେ। ଆର୍ ମୁଇଁ ଆଗ ହେଲେ ବାହାରି ଯିମି କଲେଜ ଯିବାର୍ ଲାଗି। ମୁଇଁ ରେଡ଼ି ହେଇଗଲିନ କଲେଜ ଯିବାର୍ ଲାଗି, ଆର୍ ଇହାନି ଯିମା ଆମେ କଲେଜ, ବାହାରି ଯିମା ଆଗ ହେଲେ। ମୁଇଁ ଯାଉଛେଁ ସାଇକେଲ କଲେଜ ଇଟା, ଆର୍ ଏନ୍ତା ଏକଲା ଏକଲା ଯାଉଛେଁ ଇଟା, ବାଟେ ଘାଟେ କିଛି ନା, କିଛି ନା। ଇଟା ପହଞ୍ଚିଲିନ କଲେଜ ନିକେ, ଆର୍ ଇଟା ଦେଖିପାରୁଥିବ ୟଙ୍ଗଲର ମାନେ ଇଟା ଚାଲିଛେ ତାଙ୍କର ଗେମ୍। ଆର୍ ଇ ମହାତ୍ମା ମତେ କଲ୍ କରିଥିଲେ, ଇଟା ଆମର ପରିଡ଼ାବାରି। ଆର୍ ଇଟା ହଉଛେ ମିଟିଂ ହଲ୍। ଆର୍ ମାନେ ସୋଚେ ବେକାର୍ ଉତ୍ସାହ ଦଉଛନ୍, ତାଙ୍କରଟା ନେ ସେଇଟା ଦେଇଦେବା। ଦେଖ, ନୂଆ କଭରଟେ ଲଗେଇଛନ୍, କେନ୍ତା ଦେଖଉଛନ୍ ମତେ। ଇ ମାନେ ଗୋଟେ ଫଟୋ। ଆଉ ଇଟା ଆମର ମିଟିଂ ହଲ୍ କେ ଇଟା ସଜେଇଛନ୍। ଆଉ ଇଟା ଗେଷ୍ଟ ମାନେ ଇଟା ପଲେଇ ଆଇଲେନ। ଏଇ 12 ତାରିଖ ନେ ସେ ସୋଚ୍ କରି ଲଗେଇ ନେଇଛନ୍ ଇଟା। ଆଉ ଇଟା ହଉଛେ ଆମର କ୍ୟାମେରାମ୍ୟାନ୍। ପ୍ରାଇଜ୍ ନେଇକିରି କେତେ ଫଟୋ ହଉଛନ୍। ରାହୁଲ ଶତପଥୀ। ନେଇକିରି କେନ୍ତା ଫଟୋ ହଉଛନ୍ ଦେଖ। ନାଇଁ ପାଇକିରି ସୋଚ୍ ସୋଚ୍ କେ। नमोऽस्तुते। स्वागतम, स्वागतम। सांसों की सरगम गाए सुस्वागतम। सांसों की सरगम गाए सुस्वागतम। सुस्वागतम, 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 सुस्वागतम। सांसों की सरगम गाए सुस्वागतम। सांसों की सरगम गाए सुस्वागतम। सुस्वागतम, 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 सुस्वागतम। ଆର୍ ଇହାନି ଇଟା ପ୍ରାଇଜ୍ ମାନେ ଇଟା ବାଣ୍ଟି ବସଲେନ। Shot put boys. Shot put for boys. First Gobardhan Bhoi. Second Naimish Patel. Third Dhananjay Baria. High jump girls. ଏ କାହ୍ନା, କାହ୍ନା ଟିକେ, ଓ କାହ୍ନା ଓ। ଅର୍ପଣ ମୁଗୁନି। ପ୍ରାଇଜ୍ ବଣ୍ଟା ବୁଟି ସରିଗଲାନ, ଇହାନେ ଟୁକେଲ୍ ମାନେ ନାଚବେ, ଦେଖିପାରୁଥିବ। ମିଲିଗଲାନ। ଇଆଡ଼େ ଦେଖା, ମତେ ବି ମିଲିଛେ ଗୁଟେ। କଲଚରାଲ ପ୍ରୋଗ୍ରାମ ସରଲାନ, ଇହାନି ଅନ୍ନକୂଟ ଦେବେ। ଆମେ ଏଇଟା ଅନ୍ନକୂଟ ଖାଇମୁ। ଆର୍ ଇଟା ଟୁକେଲ୍ ମାନେ ଖାଇବାର୍ ଲାଗି ଲାଇନ୍ ଲମ୍ବେଇନ, ପିଲାମାନକୁ ଚାଲ ବେଲେ ଆଗେ ଦେଖୁଛନ୍। ଆର୍ ମତେ ଇହାନି ମିଲିଗଲାନ ଇଟା ଅନ୍ନକୂଟ। ମାନେ ଖାଇ ବସିଛୁଁ ଇଟା। ଇଆଡ଼େ ବି ଖାଇ ବସିଛନ୍। ଇଆଡ଼େ ବଡ଼ଟା ମାନେ ଅଛନ୍। ଆର୍ ମୁଇଁ ଏନେ ପଲେଇଲିନ କଲେଜ ନୁ ଘରକେ। ଫିର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ଜଗନ୍ନାଥ।